ଭାଇମାନେ ଜୁହାର ହୋ, କେନ୍ତା ଅଛ? ବନେ ବନେ ଅଛ କେଁ? ଭାଇମାନେ, ଏବେ ଏନ୍ତି ଏନ୍ତି ବୁଆଗି ମାନେ ସୋସିଆଲ ମିଡିଆକେ ଆସୁଛେତ୍, ସେ ବୁଆଗି ମନକେ ଦେଖିକରି କେତେଟା ମା'ଗିଆ ମାନେ ବି ସମ୍ଭଲେ ନାଇଁ ପାରୁଛେତ୍। ଆର୍ ସେ ମା'ଗିଆ ମନକର୍ ଲାଗି ଇ ବୁଆଗି ମାନେ ବେଶୀ ଉତ୍ପାତ ହଉଛେତ୍। ଜାନ୍, ଖାଇବା। ଭାଇମାନେ, ଦେଖୁଛ ତ ଇ ବୁଆଗିର୍ ବୁଦ୍ଧି? ଲୋକମାନେ କାଁଟା ଦେସେତ୍ ଖାଇବା ପିଇବାକେ? ଭାତ୍ ତୁନ୍, ଡାଲ୍ ଭାତ୍, ଯାହା ପାଇବେ ତାହା ଦେବେ। ହେଲେ ଇ ବୁଆଗେଇ ତାର୍ ଛାତିଟା ଖାଇବ ବୋଲୁଛେ ଆର୍ ହସି ଦଉଛେ। ଥୁ ରେ ବୁଆଗେଇ। ହେଲେ ଇ ବୁଆଗେଇର୍ ଭୁରକୁଟି ଦେଖିକରି କେତେଟା ମା'ଗିଆ ସର୍ଦା ବେଡ଼ା ସର୍ଦା ହେଇକରି ଲାଇକ୍ ଉପରେ ଲାଇକ୍ ଠୁକି ଦେଲେ। ସେ ଲାଇକ୍ ଦେଖିକରି ଆର୍ ଗୁଟେ ବୁଆଗେଇ ତାର୍ କାଁ କାଁଟା ହଲଉଛେ, ଟିକେ ଦେଖିଦିଅ ତ। ହେଲେ ଭାଇମାନେ, ଗୁଟେ କଥା, ତମେ ମାନେ ସବସ୍କ୍ରାଇବ କରବାକେ, ଲାଇକ୍ କରବାକେ, ସେୟାର କରବାକେ ଭୁଲି ଯାଉଛ ହୋ। ହେନ୍ତା ହେଲେ ଗୁଟେ ଚଲସି କେଁ? ଟିକେ ସବସ୍କ୍ରାଇବ ଫବସ୍କ୍ରାଇବ କର। ଆରେ ବୁଆଗେଇ ମନେ, ନାଙ୍ଗରି ମନେ, ଟିକେ ତ ଲାଜ୍ ସରମ ରଖ ରେ, ଟିକେ ତ ଲାଜ୍ ସରମ ରଖ। ଆରେ ବୁଆଗେଇ ମନେ, ସେଟା ଭଗବାନ ଦେଇଛେ ତମର ପିଲା ଛୁଆ ହେଲେ ଗୁରସ୍ ପିଆବା ଲାଗି। ହେଲେ ବୁଆଗେଇ ମନେ ଆଜିକାଲି ଆସୁଛ ସୋସିଆଲ ମିଡିଆନେ, ହଲେ ହଲେ କରି ଦେଖୁଛ, କାଁ ସବକେ ପିଆବ କେଁ? ହଇରେ ବୁଆଗେଇ ମନେ, ଖାଲି ଲାଇକର୍ ଲାଗି ଏତେ ତୁଡ଼େ ନାଇଁ ହଲ ରେ, ନାଇଁ ହଲ। ଯେତେବେଲେ ତମର ପିଲା ଛୁଆ ହେବା, ସେତେବେଲେ ତମର ଅଣ୍ଟା ତଲେ, ପେଟ୍ ତଲେ ସେଟା ଝୁଲେଇ ହେଇକରି ପଡ଼ବା। ସେତେବେଲେ ଶିକା ଲଗାବ କେଁ? ଶିକା ଲଗାଲେ ବି ସେଇଟା ଝୁଲେଇ ଏକା ହେବା। ଭାଇମାନେ, ମକେ ଲାଗୁଛେ ଖାଲି ଭଗବାନ ଇ ବୁଆଗେଇ ଦାରିକେ ଏକା ଇ ଦୁଇଟା ଜିନିଷ୍ ଦେଇଛେ। ହେଥିର୍ ଲାଗି ଇ ବୁଆଗେଇ ଦେଖ କେନ୍ତା ହିସାବେ ହଲେ ହଲେ କରି ଦୌଡୁଛେ। ହେଲେ ଭାଇମାନେ, ଇଟା ତ ଧାଙ୍ଗରି ମାଇଝି ନାଙ୍ଗରି ହେବା ଏକା। ହେଲେ ଆଜିକାଲି ବୁଢ଼ୀ ମାନେ ବି ନାଙ୍ଗରି ହଉଛେ। ଟିକେ ଦେଖି ଦେଖ କେନ୍ତା ହିସାବେ ବୁଢ଼ୀ ମାନେ ନାଙ୍ଗରି ହଉଛେ। पागल, ब्लॉक करने की क्या जरूरत है? एक बार प्यार से बोल देते। ଭାଇମାନେ, ଇ ବୁଢ଼ୀ ମାଇଝିକେ ଭାତା ମିଲୁଥିବା, ହେଲେ ଭାତା ପଇସା ନେ ମୋବାଇଲ ଗୁଟେ କିନଲା, ଆର୍ ଇ ବୁଢ଼ୀ ମାଇଝି ସୋସିଆଲ ମିଡିଆ ନେ ପ୍ରେମ ପିରତି କରୁଛେ। ଦେଖ, ଯଦି ବୁଢ଼ୀ ମାନେ ଏନ୍ତି, ତାହେଲେ ଧାଙ୍ଗରି ମାନେ କେନ୍ତି ନାଇଁ ହେଇଥିବେ, ଟିକେ ଭାବବାକେ ପଡୁଛେ। ତମେ ମତେ ଭଲ ପାଅ? ଭାଇମାନେ, ଇ ଟୁକେଲକେ ଦେଖିକରି ତମକେ କାଁଟା ଲାଗୁଛେ? ଇ ଟୁକେଲର ବୟସ କେତେ ହେଇଥିବା? ହେଲେ ଦେଖ ଭାଇମାନେ, ଇ ଟୁକେଲ ଏବର ଠାନୁ ଏତ୍କି ଉତ୍ପାତ, ଭାବି ନିଅ, ତାର ବୟସ ଯଦି 18 ହେବା, କେତ୍କି ଉତ୍ପାତ ହେବା। ସାରା କଲେଜର ପିଲା ଟୁକେଲ। ବୁଆ, ତମର କଲେଜରେ ଯେତ୍କି ପିଲା ଟୁକେଲ ମାନେ ଅଛେତ୍, ସେମାନେ କଣା ଆର୍ ବଣାଟା, ତୋର ଚେହେରା ଟିକେ ନାଇଁ ଦେଖି ପାରୁଛେତ୍, ସେଥିର୍ ଲାଗି ସେମାନେ ତୋକେ କାଁ କାଁ ବୋଲୁଛେତ୍। ନାଇଁ ବଦନାମ ହେବୁ? କୁନା ଝୁଲା ରାତି ବିକାଲେ ହୁରକୁଚି ହି ବୁଲବୁ, ତ ବଦନାମ ହେବୁ ନେ? ଆମର୍ ଗାଡ଼ି ଥିବ ରାନୀ ରେ, ଆମର୍ ଗାଡ଼ି ଥିବ। ଭାଇମାନେ, ଏନ୍ତି ବୁଆଗି ମନକେ କେବେ ଦେଖିଛ? ଇ ବୁଆଗି ଦାରି ଦିନେ ଶାଢ଼ୀ ପିନ୍ଧୁଥିଲା। ଯେତେବେଲେ ସୋସିଆଲ ମିଡିଆନେ ଏନ୍ତା ଭୁରକୁଟି ମାନେ ହେସି, ଲାଇକ୍ ମାନେ ମିଲଲେ ପେଟ୍ ପୁରସି, ତାପରେ ଇ ବୁଆଗି କାଁ କଲା, ତାର ଉପରର ସାଲୁଆର ଖୁଲିଦେଲା, ତାପରେ ତାର ଭିତରଟା ସବୁ ଦେଖଉଛେ, କେନ୍ ମାଗିଆ ମାନେ ଥିବେ ଆର୍ ଏଟାକେ ଲାଇକ୍ କରବେ, ତାପରେ ଇ ବୁଆଗି ଫେମସ୍ ହେଇଯିବା, ତାପରେ ଇ ବୁଆଗି ପଇସା ଛାପବା, ସେଥିର୍ ଲାଗି ବୁଆଗି ନାଟ କରୁଛେ।